ନମସ୍କାର, ଜୟ ଜଗନ୍ନାଥ। ଆଉ ଗୋଟେ ନୂଆ ଜବ୍ ଅପଡେଟ୍ ଭିଡ଼ିଓକେ ଆପଣମାନଙ୍କୁ ସବକେ ସ୍ୱାଗତ। ସୋ, ପ୍ରତି ପଞ୍ଚାୟତ ସମିତି କାର୍ଯ୍ୟାଳୟରେ ଆପଣମାନଙ୍କର ନିଯୁକ୍ତିଟା ଆସିଛେ। ଗଭର୍ଣ୍ଣମେଣ୍ଟ ଜବ୍ ଭ୍ୟାକେନ୍ସି ଆପଣମାନଙ୍କର ରହୁଛେ 2025 ଲାଗି। ବହୁତ ବଢ଼ିଆ ଭ୍ୟାକେନ୍ସି ରହିଛେ। ଆଜିକାର ଭିଡ଼ିଓ ମାଧ୍ୟମରେ ଆମେ ଦେଖମା ପୋଷ୍ଟ ନେମ୍ କାଣା ରହିଛେ, କ୍ୱାଲିଫିକେସନ୍ କେତେ ମାଗୁଛେ, ଆପ୍ଲାଏ ପ୍ରୋସେସ୍ କାଣା ହେବା, ଏଲିଜିବିଲିଟି କାଣା ହେବା, ଲାଷ୍ଟ ଡେଟ୍ କେବେ ହେବା। ଓକେ, ଆଉ ଇଥିର୍ ଲାଗି ଆପଣମାନକେ ମୁଇଁ ଜଣେଇ ଦେବାର୍ ଲାଗି ଚାହୁଁଛେ, ଇଥିର୍ ଲାଗି ଦରମାଟା 20,000ରୁ ଷ୍ଟାର୍ଟିଂ ରହବା। ଓକେ, କୌଣସି ଏକ୍ଜାମ୍ ଆପଣମାନକେ ଦେବାକେ ନାଇଁ ପଡ଼େ। ଯଦି ଆପଣମାନେ ଜଲ୍ଦି ଆବେଦନ କରୁଛନ୍, ଆପଣମାନଙ୍କର ନାଁ ବି ସର୍ଟଲିଷ୍ଟେଡ଼ରେ ହେବା, ଆଉ ଆପଣମାନେ ଇଣ୍ଟରଭ୍ୟୁକେ ଯାଇକିନା ଡାଇରେକ୍ଟ ଜବ୍ଟା ପାଇପାରବେ। ତ ଉଭୟ ମହିଳା ଏବଂ ପୁରୁଷ ଏଇ ପୋଷ୍ଟ ଲାଗି ଏଲିଜିବୁଲ୍ ହେ, ଆପ୍ଲାଏ କରିପାରବେ। ତ ଡିଟେଲ୍ସ ଆମେ ଭିଡ଼ିଓ ମାଧ୍ୟମରେ ଦେଖମା। ତାର ଆଗରୁ ଯଦି ଚ୍ୟାନେଲ୍ ନୂଆ ଅଛ, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିକିନା ଆମ ଟେଲିଗ୍ରାମ ଗ୍ରୁପର ଲିଙ୍କ୍ ଦିଆଅଛେ ଡେସ୍କ୍ରିପସନ୍ ବକ୍ସରେ, ଜଏନ୍ ହେବ। ଦେଖ, ପହଲା କଥା ତ ଆମର ଯେନ୍ ଭ୍ୟାକେନ୍ସିଟା ରହିଛେ, ଏଇଟା ଝାରସୁଗୁଡ଼ାରୁ ଅଛେ। ଓକେ, ଝାରସୁଗୁଡ଼ାରୁ ଅଫିସିଆଲ ନୋଟିଫିକେସନଟା ରିଲିଜ୍ ହେଇଛେ। ଆଉ କେନ୍ କେନ୍ ପୋଷ୍ଟ ଲାଗି ଆପଣମାନକେ ମୁଇଁ ବତେଇ ଦେବାର୍ ଲାଗି ଚାହିଁବି, ଗୋଟେ ମାର୍କେଟିଂ ମ୍ୟାନେଜର ଅଛେ ଆର୍ ଗୋଟେ ଚିଫ୍ ଏକ୍ଜିକ୍ୟୁଟିଭ୍ ଅଫିସର ଲାଗି ଅଛେ। ଓକେ, ଏଇ ଲଗେ ମାର୍କେଟିଂ ମ୍ୟାନେଜର ଆର୍ ଏଇ ଲଗେ CEO ଆପଣମାନେ ଯେନ୍ତା କି ଦେଖି ପାରୁଥିବେ। କ୍ୱାଲିଫିକେସନ୍ ହେତେ କିଛି ନାଇଁ ମାଗବାର୍, ହେଲା। ଯଦି ଆପଣମାନେ ଗ୍ରାଜୁଏସନ୍ ପାସ୍ କରିଛନ୍, ଗ୍ରାଜୁଏସନ୍ +3ଟା କରିଛନ୍, ଦେନ୍ ଆପଣମାନେ ଇଜିଲି ଆପ୍ଲାଏ କରିପାରବେ। ଦେଖ, ରିକ୍ରୁଟମେଣ୍ଟ ଡିଟେଲ୍ସ ଯଦି ଲଗେ ଦେଖମା ବେଲେ ଆପଣମାନେ ଦେଖୁଥିବେ, ମାର୍କେଟିଂ ମ୍ୟାନେଜର ଗୋଟେ ଭ୍ୟାକେନ୍ସି ଅଛେ। ଯଦି କ୍ୱାଲିଫିକେସନ୍ କଥା କହମା, ଯଦି ଆପଣମାନେ +3ଟା କରିଛନ୍, ଓକେ, +3ଟା କରିଛନ୍, ଦେନ୍ ଆପଣମାନେ ଆପ୍ଲାଏ କରିପାରବେ। ଓକେ, ଆପଣମାନଙ୍କର ଇଥିରେ ସାଲେରୀ ରହବା 15,000ରୁ ଆପଣମାନଙ୍କର 16,000 ପତେ ପର ମନ୍ଥ ଆପଣମାନଙ୍କର ସାଲେରୀଟା ଆପଣମାନଙ୍କର ଷ୍ଟାର୍ଟିଂ ରହୁଛେ ଫ୍ରେଣ୍ଡସ୍ ମାନେ। ଓକେ, ଆଉ ଦେଖିପାରୁଥିବ ଲଗେ ଯେନ୍, ଇଥିର୍ ଲାଗି ଆପ୍ଲାଏ ପ୍ରୋସେସ୍ କଥା କହମା। ଆଉ ଗୋଟେ କଥା, ତମେ ଯଦି ଆର୍ଟ୍ସ, କମର୍ସ, ସାଇନ୍ସ ଯେକୌଣସି ଷ୍ଟ୍ରିମ୍ରୁ ବି କରିଛ, ସେଟା ଧରା ନାଇଁ ଯାଏ, ହେଲା। ବାକି ତମେ +3ଟା କରାଯିବ, ସେ ଜିନିଷ ଏକା କରିଥିବ, ଆପଣ ପାଖେ ଡିଗ୍ରୀଟା ଥିବା, ସେ ଜିନିଷଟା ଏକା ଏ ଲଗେ ମେନସନ୍ କରାହେଇଛେ। ଓକେ, ଦେଖ, ତମେ ଇଥିରେ ସ୍ପିଡ୍ ପୋଷ୍ଟରେ ବି ପଠେଇ ପାରବ, ଆଉ ଆପଣମାନଙ୍କର ଯେନ୍ ଜିମେଲ୍ ID, Gmail ମାଧ୍ୟମରେ ବି ଇ ଇମେଲ୍ ଆଡ୍ରେସ୍ ଯେନ୍ଟା ରହିଛେ, ଇ ଇମେଲ୍ ଆଡ୍ରେସ୍ରେ ଆପଣମାନଙ୍କର ସବୁ ଜିନିଷ ପଠେଇ ପାରବେ, ଯେନ୍ତା କି ଆପଣମାନଙ୍କର CV, ଆପଣମାନଙ୍କର ରିଜ୍ୟୁମ୍, ଓକେ, ପଠେଇ ପାରବେ ଇ ଆଡ୍ରେସ୍ରେ। ଯଦି ଇତାର ଲାଷ୍ଟ ଡେଟ୍ ତ ରହୁଛେ 26/12/2025। ଓକେ, ତ ଯଦି ଆମର ଇହାଦେ ଆମର ପାଖେ ଟାଇମ୍ କମ୍ ଅଛେ, ହେଥିର୍ ଲାଗି ଯଦି ଆପଣମାନେ ଆପ୍ଲାଏ କରବାର୍ ଲାଗି ଚାହିଁବେ, ଡାଇରେକ୍ଟ ଇ ଇମେଲ୍ ଆଡ୍ରେସ୍ରେ ଆପଣମାନେ ପଠାବେ। ଓକେ, ଯଦି ଆପଣମାନେ ଲେଟ୍ରେ ପଠାବେ ବେଲେ ଆପଣମାନଙ୍କ CV reject ହେଇଯିବା। ଓକେ, ସର୍ଟଲିଷ୍ଟେଡ୍ କ୍ୟାଣ୍ଡିଡେଟ୍ ଖାଲି ଇଣ୍ଟରଭ୍ୟୁ ଲାଗି ଆସବେ, ଅଦରୱାଇଜ୍ ଯଦି ଲେଟ୍କେ ପଠାବେ ବେଲେ ଆପଣମାନଙ୍କର ରିଜ୍ୟୁମ୍ ବି ଆକ୍ସେପ୍ଟ କରା ନାଇଁ ଯାଏ। ଇ ଭ୍ୟାକେନ୍ସିଟା ଅଛେ ଚିଫ୍ ଏକ୍ଜିକ୍ୟୁଟିଭ୍ ଅଫିସର ଲାଗି ଅଛେ, CEO, ଏଥିର୍ ଲାଗି ବି ଗୁଟେ ଭ୍ୟାକେନ୍ସି ଅଛେ। ଯଦି ଆପଣମାନେ PG କରିଛନ୍, diploma or an equivalent degree in the field of rural management, development management, ଇ ଜିନିଷ୍ ଆପଣମାନେ ଟିକେ ରିଡ୍ ଆଉଟ୍ କରି ପକାବେ, ଦେନ୍ ଆପଣମାନେ ଆପ୍ଲାଏ କରିପାରବେ, ହେଲା। ଯଦି ଅଫିସିଆଲ ନୋଟିଫିକେସନ୍ ଆପଣମାନକେ ଦରକାର ଅଛେ, ଆମର ଟେଲିଗ୍ରାମ ଗ୍ରୁପକେ ଜଏନ୍ କରୁନ୍, ହେଲା, ମୁଇଁ ସେଠି ଛାଡ଼ିଦେମି। ଦରମା ଇ ଲଗେ 18,000ରୁ 20,000 ପର ମନ୍ଥ ରହୁଛେ, ଆପଣମାନେ ଯେନ୍ତା କି ଜାଣିଥିବେ। ଆଉ ଇଥିର୍ ଲାଗି ବି ଲାଷ୍ଟ ଡେଟ୍ 24/12/2025 ରଖା ହେଇଛେ। ଅଫଲାଇନ୍ ଆଡ୍ରେସ୍ ଇଟା ମେନସନ୍ କରାହେଇଛେ। ଯଦି ସ୍ପିଡ୍ ପୋଷ୍ଟରେ ପଠାବେ ବେଲେ ଇ ଆଡ୍ରେସ୍ରେ ଆପଣମାନେ ପଠେଇ ପାରବେ। ଆଉ ଯଦି ଇମେଲ୍ ଆଡ୍ରେସ୍ରେ ପଠାବାର୍ ଲାଗି ଚାହୁଁଛନ୍ ବେଲେ ଇଟା ରହିଛେ ତାକର ଇମେଲ୍ ଆଡ୍ରେସ୍। ଇ ଇମେଲ୍ ଆଡ୍ରେସ୍ରେ ଆପଣମାନଙ୍କର ସବୁ ଜିନିଷ୍ ପଠାବେ। ସବୁ ଜିନିଷ୍ ମିନ୍ସ ଆପଣମାନଙ୍କର କ୍ୱାଲିଫିକେସନ୍ କେତେ କେତେ କାଣା ରହିଛେ, ତାପରେ ଆପଣମାନଙ୍କର CV ପଠାବେ, ଯେନ୍ଟା କି ମେନ୍ ଜିନିଷ୍ ହଉଛେ CV, ରିଜ୍ୟୁମ୍ଟା। ଯଦି ରିଜ୍ୟୁମ୍ଟା ସର୍ଟଲିଷ୍ଟେଡ୍ ହେଲା ବେଲେ ଆପଣମାନେ ଇଣ୍ଟରଭ୍ୟୁ ଲାଗି ଆପଣମାନକେ ଡକା ହେବା। ଓକେ, ତ ଭିଡ଼ିଓରେ ଏତ୍କି ଏକା ଥିଲା। ଯଦି ଚ୍ୟାନେଲ୍ରେ ନୂଆ ଅଛ, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କର। ଟେଲିଗ୍ରାମ ଗ୍ରୁପର ଲିଙ୍କ୍ ଦିଆଅଛେ ଡେସ୍କ୍ରିପସନ୍ ବକ୍ସରେ, ଜଏନ୍ ହେଇଦିଅ।